ଜୁହାର ସାଙ୍ଗମାନେ, ଆଜିର୍ ଭିଡିଓ ଏଠାରୁ ଶୁରୁ ହଉଛେ। ମୁଇଁ ବାହାରିଛେ ନୂଆପଡ଼ା ଯିବା ଲାଗି। ଏତେ ରାତିନେ ମୁଁ ଦେଖ, ସକାଲର୍ 4ଟା ବାଜିଛେ। ଯିବା ବେଲେ ଗାଡ଼ିନେ ଲାଇଟ୍ ନାଇଁ ଜଲେ ପ୍ରୋବ୍ଲେମ୍ ହେଇଯାଏସି, ତ ମୋବାଇଲ୍ ଲାଇଟ୍‌ରେ ଯେ ଟର୍ଚ ମାରିକରି ଗାଡ଼ିକେ ଚଲେଇ କରି ଯିବାର୍ ପଡ଼୍ସି। ଯେନ୍ତା ପେନ୍ତା କରି ମୁନୁ ଖଡ଼ିଆର ପହଞ୍ଚି ଯାଏସୁଁ। ଯେନ୍ତା ପହଞ୍ଚଲେ ହେନ୍ତି ବସ୍ ଗୁଟେ ପଲାସି, ତେ ଦେଖସୁଁ ଯେ ନେକ୍ସଟ ବସ୍‌ନେ ଯିବାର ୱେଟ୍ କରସୁଁ। ଦୁସରା ବସ୍‌ଟା ଆସିଗଲେ ଚଢ଼ସୁଁ ସେ ବସ୍‌ନେ। ଦେଖସୁଁ ଯେ ପୁରା ସିଟ୍ ମାନେ ପୁରା ଫୁଲ୍ ହେଇଯାଇଥିସି ନା, ଗୁଟେ ମୁନୁ ସିଟ୍ ଖାଲି ଥିସି, ଲାଷ୍ଟ ଆଡ଼େ ଗୁଟେ କଦେ ସିଟ୍ ଖାଲି ଥିସି ଯେ ଦୁଇ ଲୋକ୍ ବସି ପଡ଼ସୁଁ ଆରୁ ବାହାରି ପଡ଼ସୁଁ ନୂଆପଡ଼ା ଲାଗି। ନୂଆପଡ଼ା ଗଲା ବେଲେ ଦେଖ, କେତେ ଟିଖାଲିର୍ ପାଏନ୍ କେତେ ଦୂର୍‌କେ ଆସିଛେ ଯେ ଟିକେ ଦେଖ, ପୁରା ଭିଉକେ ଦେଖ, ଆରୁ ପୁରା ଯେତେ ପାଏନ୍ ଆସିଛେ ଯେ ଟିଖାଲି ପାଖ୍ ପାଖ୍, ରାସ୍ତାକେ ପାଖ୍ ପାଖ୍ ଟିଖାଲିର୍ ଡ୍ୟାମ୍ ପାଏନ୍ ଟିକେ ଦେଖ। ତାପରେ ନୂଆପଡ଼ା ପହଞ୍ଚି ଯାଏସୁଁ। ଯେନ୍ତା ନୂଆପଡ଼ାରୁ ଫିରଲା ବେଲେ ଏତେ ଜୋର୍ ଜୋର୍ ସେ ପୁରା ବର୍ଷା ହେସି ଯେ ଅସିମାଲ ବର୍ଷା ହେସି, ଗୋଟେ ଜାଗାନେ ତ ନୁକବାକେ ପଡ଼ସି, ଯେନ୍ତି ବର୍ଷା ହେସି ଯେ ପୁରା ଟିକେ ମୁନୁ ଦମ୍ ନି ଧରେ, ଟିକେ ମୁନୁ ପୁରା ନେଇ ଛାଡ଼ି, ଯେନ୍ତା ପୁରା ଧୁମଧାମ ସେ ବର୍ଷା। ତାପରେ ବସ୍ ଆସଲା, ବସ୍‌ନେ ଚଢ଼ି କରି ପଲେଇ ଆସୁଁ। ଯେତେ ଆସଲା ବେଲେ ମୁନୁ ଟିକେ ସିଟ୍ ମୁନୁ ଖାଲି ନାଇଁ ଥାଏ। ତ ଭିଡିଓ ଯଦି ଭଲ୍ ଲାଗଲା, ଭିଡିଓକେ ଲାଇକ୍ କରିଦେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। Thank you, bye bye.